1 ମିନିଟ୍। ଜୁହାର, ମୁଇଁ କ୍ଷିତି ସ୍ୱାଗତ କରୁଛେଁ ଆଜି ଆପଣମାନକେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇଙ୍କର ଦୟାନୁ ବହୁତ ଭଲ୍ କରିଥିବେ। ଫ୍ରେଣ୍ଡସ୍, ଆଜି ଦିନ୍ ହେଇଗଲାନ ରବିବାର, ଆଉ ଆଜି ହଉଛି ଛଟ୍ ପୂଜା। ତ ଆପଣମାନକେ ଛଟ୍ ପୂଜା ଲାଗି ଗୁର୍ ଦୁଟେ ଅଭିନନ୍ଦନ। ଆଉ ଦେଖୁନ୍, ଏବେ ମର୍ଣ୍ଣିଂର ଟାଇମ୍ ହେଇଗଲାନ 8 ପାଖାପାଖି। ତ ଆମର୍ ମାନେ ମୋର୍ ଆଉ ବବିର ଏଇଟା ନାସ୍ତା ବନା ଚାଲିଛେ, ଆଉ ଇଣ୍ଡକ୍ସନ୍ ଡାଲି ଡୁଲା ବସେଇ ସାଇଲୁନ। ଠିକ୍ ଅଛେ, ଆପଣମାନେ ଭିଡିଓକେ କଣ୍ଟିନ୍ୟୁ କରୁନ୍। ପାଣି ଛଣା, ବାଲ୍ଟି, ପରିବା ରଖିବା ବେସିନ୍, ଅଳିଆ କଣା, ଗ୍ଲାସ୍, ଷ୍ଟୁଲ୍। ବାଟ୍କେ ବୁଲେଇ ଆନିଥିଲେ ତ ଏତ୍କି ସାରା ସାମାନ ରଖିଛୁଁ ଇଟା। ଫ୍ରେଣ୍ଡସ୍, ଦେଖୁନ୍, ପରିବା କାଣା ଅନା ହେଇଛେ: ଲାଲ୍ ଭାଜି ଶାଗ୍, ଧନିଆ ପତର୍, ପନିର୍, ଲେମ୍ବୁ ଆଉ ବାଇଗନ୍। ତ ଆଜି କରବାର୍ ଅଛେ ଭାଜି ଶାଗ୍ ଆଉ ପନିର୍। ଦେଖାଯାଉ ପନିର୍ର କାଣା ଆଇଟମ୍ ବନାମା ଯେ। ଆଉ ଇଆଡ଼େ ବାବୁ କାଣା କରୁଛେ ଦେଖୁନ୍। ଟିକେ ପଢ଼ି ସାଇଲା, ତାପରେ ତାର୍ ଖାନା ହଜମ ହେଇଗଲା। ଘରେ ଥିଲେ ତାକେ ହେନ୍ତେ ହିଁ ଭୋକ୍ ଲାଗୁଥିସିନ, ତ ନିଜେ ବନଉଛେ ଏଇଟା ମ୍ୟାଗି। ମ୍ୟାଗି ବନି ସାଇଲାନ, ଖାଇବା ଏଛେନ୍। ପନିର୍କେ ସ୍କୋୟାର ପିସ୍ରେ କାଟି ଦେଇକିନା ସେଥିରେ ନୁନ୍, ହଲ୍ଦି ଆଉ ମିର୍ଚା ଗୁଣ୍ଡ ଦେଇକିନା ଏଇଟା ପହେଲା ଟିକେ ଘୁଲେଇ ଦେମା। ଆଉ ଟିକେ ତଲ୍ ଉପର୍ କରିଦେଲେ ମସ୍ତ ବଢ଼ିଆ କରି ମିଶିଯିବା। ତାପରେ ତେଲ୍ ଟିକେ ଗରମ କରିକିନା ତାକେ ଜଷ୍ଟ ଟିକେ ସେଲୋ ଫ୍ରାଏ, ମାନେ ଜଷ୍ଟ ଟିକେ ଲାଲ୍ ହେବାର୍ ତକ୍ ଟିକେ ଖାଲି ଫ୍ରାଏ କର୍ମା। ଆଉ ଦେଖୁନ୍, ଏଇଟା ମୁଇଁ ଗୁଟା ଜିରା ନେଇଛେଁ ପାଖାପାଖି 2 ଚାମଚ, ତାପରେ ଗୋଲ ମିର୍ଚା ଗୁଟାଟା, ତାପରେ ଧନିଆ ଗୁଟାଟା, ଲବଙ୍ଗ କିଛି ଆଉ ଇଲାଇଚି ଗୁଟେ। ତ ତାକେ କଢ଼େଇ ଗରମ କରିକିନା ଟିକେ ଭାଜିଦେମା। ଟିକେ ଚଡ଼ଚାଡ଼ ଆବାଜ ହେଲେ କି ତାକେ ତାପରେ ଟିକେ ସିତଲେଇ ଦେମା ଆଉ ସେ ଟିକେ ଗ୍ରାଇଣ୍ଡିଙ୍ଗ କରିଦେମା। ତ ପନିର୍ର ମେନ୍ ମସାଲା ହେଲା ଏଇଟା। ଆଉ ଦେଖୁନ୍, ଏଇଟା ପନିର୍କେ ପହେଲା ମୁଇଁ ଏଇଟା ଟିକେ ସେଲୋ ଫ୍ରାଏ କରିଦଉଛେ। ଟିକେ ଭାଜି ହେଇଗଲା ପରେ ତାପରେ ତାକେ ଆମେ ଗୋଟେ ସାଇଡ଼୍ରେ ରଖିଦେମା। ତାପରେ ତେଲ୍ ଗରମ କର୍ମା। ତେଲ୍ ଗରମ ହେଲା ପରେ ସେଥିରେ ଜିରା ଦେମା। ଜିରା ଫୁଟିଗଲା ପରେ ସେଥିରେ ପାଖାପାଖି ଦୁଇଟା ବଡ଼ ପିଆଜକେ ମୁଇଁ ଟିକ୍ ଟିକ୍ କରି କାଟି ଦେଇଥିଲି, ସେ ପିଆଜକେ ଦେମା। ଆଉ ପିଆଜକେ ଟିକେ ଭାଜି ଦେମା। ଭାଜି ହେଇଗଲା ପରେ ସେଥିରେ ଅଦା ଲେସୁନ୍ର ପେଷ୍ଟକେ ସେଥି ଆଡ଼୍ କର୍ମା ଆଉ ଭଲ୍ କରି ଟିକେ ଭାଜି ଦେମା, ଯେନ୍ତିକି ଅଦା ଲେସୁନ୍ର ମାନେ ସ୍ମେଲ୍ଟା ନାଇଁ ରହେ, ଯେନ୍ କଞ୍ଚା ଟାଇପ୍ର ଗୁଟେ ବାସ୍ନା ହେସି ନା। ତ ସେଟା ଗଲା ପରେ ତାପରେ ଆମେ ସେଥିରେ ଦେଇଦେମା ଟମାଟୋ ଗୁଟେ କାଟି କରି ବଡ଼ଟା, ତାପରେ ନୁନ୍ ଟିକେ ଦେଇଦେମା ଆଉ ଭଲ୍ କରି ମିକ୍ସ କରିଦେମା। ତ ଫ୍ରେଣ୍ଡସ୍, ମୁଇଁ ବନଉଛେଁ ଏଇଟା ଢାବା ଷ୍ଟାଇଲ୍ ପନିର୍। ଫାର୍ଷ୍ଟ କରି ଟ୍ରାଏ କଲି, ଦେଖାଯାଉ କେନ୍ତେ ଲାଗ୍ବା। ତାପରେ ଜିରା ଧନିଆକେ ଯେନ୍ ଭାଜିକିନା ରଖା ହେଇଥିଲା, ସେ ଟିକେ ଗ୍ରାଇଣ୍ଡିଙ୍ଗ କରିଦେଲିନ, ଆଉ ସେ ମସଲାକେ ସେଥିରେ ଆମେ ଆଡ଼୍ କରିଦେମା। ଆଉ ବହୁତ ହି ବଢ଼ିଆ ମସ୍ତ ପୁରା ବାସ୍ନା ହଉଥିଲା ସେ ମସଲାର। ଆଉ ତାପରେ ଭଲ୍ କରି ଟିକେ ଭାଜିଦେମା ପୁରା ମିକ୍ସ ହେବା ଯାଏ। ଆଉ ଦେଖୁନ୍, ପ୍ରାୟ ପ୍ରାୟ ମିକ୍ସ ହେଇଗଲାନ। ତାପରେ ପାଣି ପାଖାପାଖି ଅଧା ଗ୍ଲାସ୍ ଦେଇଦେମା। ଲିପି, ଇଟା କାଣା ହେଇଛୁ? ହେଁ? କାଣା ଖାଇଛୁ? ଅମୁଲ। ଫ୍ରେଣ୍ଡସ୍, ଦେଖୁନ୍, ଟିକେ ଟିକେ ଫୁଟି ବଏଲାନ। ତାପରେ ସେଥିରେ ପନିର୍ ଯେନ୍ ଭାଜିକିନା ରଖିଥିମା, ସେଟିକେ ଆମେ ଆଡ଼୍ କରିଦେମା। ଆଉ ଦେଖୁନ୍, କେତେ ମସ୍ତ ପୁରା କଲରଫୁଲ୍ ଦେଖାଯାଉଛି ଆଉ ବହୁତ ହି ବଢ଼ିଆ ମସ୍ତ ପୁରା ଟେଷ୍ଟି ଲାଗୁଥିଲା। ତ ଦେଖୁନ୍, ଆପଣମାନେ ଏଇ ରେସିପି ଜରୁର ଟ୍ରାଏ କରି ଦେଖିବେ, ଢାବା ଷ୍ଟାଇଲ୍ ପନିର୍ ମସାଲା। ତାପରେ ଉପରେ ଗାର୍ନିସିଂ କରିଦେମା ଧନିଆ ପତରରେ। ଗାଈ ଘି ଦେଲା ବେଲେ ମୁଇଁ ଆକ୍ଚୁଆଲି ଭିଡିଓ କରବାର୍ ଲାଗି ପୁରା ଭୁଲିଗଲି, ତ ସ୍କିପ୍ ହେଇଯାଇଛେ ଫ୍ରେଣ୍ଡସ୍। ତ ଆପଣମାନେ ଗାଈ ଘି ନାଇଁ ତ ବଟର୍ ଯେନ୍ଟା ହେଲେ ବି ଆଡ଼୍ କରିପାରବେ। ତାପରେ ତାର ଉପରେ ଦେଇଦେମା ଏଇଟା ଅମୁଲର, ସରି, ଅଜନ୍ତାର କ୍ରିମ୍ ଏଇଟା। ଆଉ କ୍ରିମ୍ ଦେଲେ ତାର ଟେଷ୍ଟ ଗୁଟେ ଯାହା ହେଲେ ବି ବଢ଼ି ଯାଏସି। ଆଉ ଦେଖୁନ୍, କ୍ରିମ୍ ଆଡ଼୍ କରି ସାରିଲା ପରେ କେତେ ମସ୍ତ ଆଉ ଟିକେ କଲରଫୁଲ୍ ଦେଖାଯାଉଛି। ତ ରେଡ଼ି ହେଇଗଲା ଆମର ଢାବା ଷ୍ଟାଇଲ୍ ପନିର। ଫ୍ରେଣ୍ଡସ୍, ଟାଇମ୍ ହେଇଗଲାନ ପୁରା 1, ଆଉ ଆମର କିଚେନ୍ର ସବୁ ରନ୍ଧାବଢ଼ା ସରିଲାନ, ଆଉ ରସଗୁଲା ଥିଲା କିଛି, ତ ଆଜି ବନାମା ରସମଲେଇ। ତ ଦେଖୁନ୍, ଏଇଟା ଗୁରସ୍ ପାଖାପାଖି 1 ଲିଟର ବସେଇ ଦେଇଥିଲି, ଆଉ ସେଟା ମାନେ ଅଣ୍ଟି ଅଣ୍ଟି ପୁରା ଅଧା ହେଇଗଲାନ, ଆଉ ସେଥିରେ ଅମୁଲ ଗୁଟେ ପ୍ୟାକେଟ୍ ଦେଇ ସାରିଲିନ। ଆଉ ଦେଖୁନ୍ ତାର କଲର୍ ଟିକେ ବହଲ ବି ହେଇଗଲାନ। ତାପରେ ଇଲାଇଚି ପାଉଡର ଟିକେ କୁଟିକିନା ରଖିଛେ, ଇଲାଇଚି ପାଉଡର ଦେଇଦେମା। ଆଉ ଏଥିରେ କଲର୍ ଦେଲେ ବି ହେବା, ଲେମନ୍ ୟେଲୋ କଲର୍, ଆଉ ନାଇଁ ତ ଜଷ୍ଟ ନେଚୁରାଲ୍ ରଖଲେ ବି ହେବା। ତ ଚାଲୁନ୍ ଷ୍ଟାର୍ଟ କର୍ମା। ଇଲାଇଚି ଯେନ୍ କୁଟିକିନା ରଖିଥିଲି, ସେଟାକେ ଆମେ ଆଡ଼୍ କରିଦେମା, ଆଉ ମସ୍ତ ପୁରା ସ୍ମେଲ୍ ହଉଛେ। ଆଉ ଅମୁଲ ବି ବଢ଼ିଆ ଗୁରସ୍ ସାଙ୍ଗେ ପୁରା ମିଶିଗଲାନ। ଆଉ ଫୁଟି ଫୁଟି ଦେଖୁନ୍, ତାର୍ କଲର୍ ବି ପୁରା ମସ୍ତ ହେଇଛେ। ତ ଆପଣମାନେ ଚାହିଁଲେ ସେଥିରେ ଲେମନ୍ ୟେଲୋ କଲର୍ ବି ଆଡ଼୍ କରିପାରବେ, ନେଚୁରାଲ୍ ରଖି ବି ପାରବେ। ଆଉ ଦେଖୁନ୍, କେତେ ସାରା ରସଗୁଲା ଅଛେ ଏଇଟା। ତ ତାର୍ ରସ୍ ନୁ ଚିପି ଚିପିକିନା ରସଗୁଲାକେ ଏଥିରେ ଦେବାର ଅଛେ। ତ ଗୁରସ୍ ତ ପୁରା ରେଡି ହେଇଗଲାନ। ଚାଲୁନ୍, ରସଗୁଲା ମାନକେ ଗୁଟେ ପରେ ଗୁଟେ ଚିପି ଚିପିକିନା ସେଥିରେ ଆମେ ଆଡ଼୍ କର୍ମା। ଫ୍ରେଣ୍ଡସ୍, ଦେଖୁନ୍, ଗୁରସ୍ ବି ଫୁଟଲାନ ଆଉ ସେଥିରେ ରସଗୁଲା ମାନେ ବି ପୁରା ମସ୍ତ, ପୁରା ସଫ୍ଟ ହେଇଗଲାନ ପୁରା। ତ ରେଡି ହେଇଗଲାନ ଆମର ରସମଲେଇ। କେତେ ମସ୍ତ ପୁରା ଦେଖାଯାଉଛେ। ଆଉ ଗରମ ଗରମ ବି ଆପଣମାନେ ଖାଇପାରବେ ଆଉ ଫ୍ରିଜରେ ରଖିକିନା ବି ଖାଇପାରବେ। ତ ଯଦି ରସଗୁଲା, ଯଦି ମିଠାଟା ଯଦି ଆପଣମାନକେ ପସନ୍ଦ ନାଇଁନ, ତାହେଲେ ଆପଣମାନେ ଏନ୍ତେ ଗୁରସରେ ରସମଲେଇ ବନେଇ ପାରବେ ନିଜର ଘରେ ପୁରା ସେଫଲି ଆଉ ବହୁତ ବଢ଼ିଆ କରି ଖାଇପାରବେ ଆଉ ଖୁଆଇ ବି ପାରବେ। ଫ୍ରେଣ୍ଡସ୍, ଦେଖୁନ୍, ଆମର ଗଛର କରମଙ୍ଗା ତିନଟା ଏକାସାରି। ଦିନେ ଆପଣମାନକେ ବାରିରେ ମୁଇଁ ଦେଖେଇଥିଲି ବୋଧେ, ବହୁତ ଦିନୁ କରମଙ୍ଗା ନାଇଁ ହେବାନ ବୋଲି। ଆଉ ଦେଖୁନ୍, କେନ୍ ଭିତରେ ହେଇଯାଇଥିଲେ ଯେ ମମ୍ ଇଟା ବାରିକେ ଯାଇଥିଲେ ତ ଆନଲେ। ଫ୍ରେଣ୍ଡସ୍, ଟାଇମ୍ ହେଇଗଲାନ ପୁରା 1:30। ଆଉ ଦେଖୁନ୍, ମୋର୍ ଲଞ୍ଚ ଥାଲି, ସଣ୍ଡେ ସ୍ପେଶାଲ, ପନିର, ଭାତ, ଡାଲି, ଭାଜି, ଶାଗ, ବାଇଗଣ ଭର୍ତ୍ତା। ଫ୍ରେଣ୍ଡସ୍, ଟାଇମ୍ ହେଇଗଲାନ ଦେଖୁନ୍ ପୁରା 4:20। ଆଉ ମୁଇଁ ଇଟା ରେଡି ହେଇଛେଁ, ଯେହେତୁ ଆଜି ଛଟ୍ ପୂଜା ଅଛେ, ତ ଆପଣମାନକେ ଗୁର୍ ଦୁଟେ ଅଭିନନ୍ଦନ। ଆଉ ଆମର୍ ପାଖର୍ ଆଣ୍ଟି ଛଟ୍ ପୂଜା କରସନ୍, ତ ଆଜି ତ 2 ନମ୍ବର ଦିନ ଏ, ତ ଏବେ ଯିବେ ନଦୀକେ ପୂଜା କରବାର୍ ଲାଗି। ତ ମତେ ଡାକିଛନ୍। ଆଉ ମୁଇଁ କେବେ ମାନେ ଛଟ୍ ପୂଜା କେନ୍ତେ କରସନ୍ କାଣା, ମୁଇଁ କିଛି ବି ନାଇଁ ଜାନି ସେ ବିଷୟରେ, କେନ୍ତେ କରସନ୍ କେବେ ବି ନାଇଁ ଦେଖି। ତ ଆଜି ଫାର୍ଷ୍ଟ ଟାଇମ୍ ଦେଖମା। ତ ଚାଲୁନ୍, ମୋର୍ ସାଙ୍ଗେ ଆପଣମାନେ ଭିଡିଓକେ କଣ୍ଟିନ୍ୟୁ କରୁନ୍, ଆଉ ଯାହା ଯାହା ହେବା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ତଲେ ମମ୍ ରେଡି ହଉଛନ୍, ମମ୍ ଆଉ ମୁଇଁ ଯିମୁ ତାଙ୍କର୍ ସାଙ୍ଗେ। ଆଉ କିଏ କିଏ ଆସିଛନ୍ କାଣା ସେନେ ଦେଖମା। ତ ଚାଲୁନ୍। ଦେଖୁନ୍, ବିହାରୀ ମାନକର୍ ଲେଖେ ଏନ୍ତେ ପିଙ୍କ କଲର୍ ଶାଢ଼ୀଟେ ପିନ୍ଧିକି ରେଡି ହେଇଯାଇଛେଁ, ବିହାରୀ ଶାଢ଼ୀ ଯେନ୍ତି। ଫ୍ରେଣ୍ଡସ୍, ମୁଇଁ ଆଉ ମମ୍ ଇଟା ଆସିଯାଇଛୁ ଆଣ୍ଟି ଘରକେ, ଆମର୍ ପାଖେ ହିଁ ରହେସନ୍। ଆଉ ଦେଖୁନ୍, ଆଣ୍ଟି ସବୁ ପୂଜାର ସବୁ ରେଡି କରି ସାରିଲେନ, କୁଲାର ସବୁ ଯାହା ଯାହା ରଖବାର୍ କଥା ତ ସବୁ ଇଟା ଅଲଗେଇ ଦଉଛନ୍। କାଣା କାଣା ଅଛେ ଦେଖୁନ୍, ସୁପାରୀ, ପାନ୍ ପତର୍, ମୂଲା, କେଲା, ନଡ଼ିଆ, ଆଉ ଯାହା ବି ପୂଜାରେ ଲାଗ୍ସି, ମୁଇଁ ତ ହେତେ କିଛି ନାଇଁ ଜାନିନ। ତ ଆପଣମାନେ ଦେଖୁନ୍, ଆଉ କେନ୍ତେ କେନ୍ତେ ପୂଜା ହେସି କାଣା, ଆପଣମାନେ ବି ଦେଖବେ, ତ ଆପଣମାନଙ୍କର ସାଙ୍ଗେ ମୁଇଁ ବି ଦେଖମି। ଆଉ ଏଇଟା ହଉଛନ୍ ଛଟ୍ ପୂଜାର ଭଗବାନ, ମାନେ ଛଟ୍ ମାତା। ତ ଚାଲୁନ୍, ଆପଣମାନେ ଭିଡିଓକେ କଣ୍ଟିନ୍ୟୁ କରୁନ୍। कितना दिन हो गया जी? अभी तो 3 महीना हुआ। ओ, ठीक। इसका साफ सफाई बढ़िया है। ऐसे इतना साफ नहीं रहता है। थोड़ा सा जगह उतरने के लिए इधर तो पता है। वही तो हम बोल रहे हैं। यहाँ आ जाइए। यहाँ पर भी तो। और अपना ताकत से उतरिए। अब अपना ताकत से उतरिए। कुछ नहीं होगा, कुछ नहीं होगा, कुछ नहीं होगा। देखिए, गिरेंगे। देखिए, उधर नीचे आप देखिए। देखो, सोडा सुदिया पत्थर की। फिर मैं आ जाऊँ। ଆଣ୍ଟି ଘରେ। सब प्लास्टिक में बंधा हुआ है। हमने तो मतलब नारियल धरने के बाद ना, व्हाइट वाला जो लड्डू बनाते हैं ना, वो चूर हो जाता है ना, इधर से उधर जो हिलता है ना, वो चूर हो जाता है और भीग भी जाता है नारियल। ଓହୋ, ମୁଇଁ ଘାଟ ପଲେଇ ଆଇଲି ହୋ ଦିଲୀପ, ତୁମେ ଘରେ ତ ମୁଇଁ ଦେଇ ଦେଇଛେଁ ପଇସା। କେନ ଅଛ ଯେ? ହଁ। ଘରେ ଥିବେ ନାହେଲେ ବନ୍ଦ କରି ଦେଇଥିବେ ପୂଜା କରି। ନାଇଁ ଥିବେ ବେଲେ 10 ମିନିଟ୍ ପଲେଇ ଆଇବେ। ଏ ଗରୁ ଆନ ତେ, ଗରୁ ଆନ। गिरेगा जी, भैया देखिए ना उधर। नहीं गिरेगा ना। ये अपना नहीं है ना? कौन सा? अपना है। वो भी अपना है। ये भी अपना है। बड़ा तो अपना है। हाँ, अपना। ଇଟା ନା କାନା? ଇଟା ନା, ଇଏ। ଘରେ ପଢ଼ା ସରାନ? ହେଁ? ଘରେ କାଁ କରୁଛୁ ଘରେ? ତୋର ଭାବି, ତୋର ଭାବି। ଏ ଦେ, ଏ ଦେ। ଘାଟଟା ସହଜ ନାଇଁ। ସଫା ହେଇଛେ ଗୋ। ସେଟା। ଖାଲି ଦେ ତୁ। हवाई अड्डा बन गया घर में, आप। थोड़ा सा हेल्प कीजिए तो ज्यादा। जल्दी आओ, बुला रहे हैं। କହ। छठ पूजा में क्या करते हैं? अच्छे से नहा धो करके पूजा पाठ करते हैं। छठ घाट में है, सुरुचि को देते हैं, दिखा दो। आदमी ये डाला साजते हैं, प्रसाद बनाते हैं। पता नहीं। सब घर में शांति रहे। परिवार साथ में आते हैं, सब परिवार साथ में आते हैं। सब साथ में आते हैं, इसीलिए छठ पूजा करी जाती है। सब अपने सुख शांति के लिए करते हैं और इसीलिए छठ माई का 6 महीना में एक, साल में एक बार आती है। ए गुनू, जा दादा साथे जा। ଆଉ ବାବୁ କାଇଁ ଗଲା? ଚପଲ ପିନ୍ଧ। ଧୀରେ ଧୀରେ ଚାଲ। जैसे मैं तो सुबह आऊंगी, आप बोल रहे हो। ओहो, तो सुबह चल, ध्यान ही नहीं है सुबह। कहाँ गए? आगे आके एक बोल लीजिए नहीं। बाबू कहाँ गए? चलो, कोई बात नहीं, चलो। अरे आंटी, सब खत्म हो। ତାକରଟା ଗୁଟେ କାଞ୍ଜେ ପୂଜା। ହଁ। ହଁ। हैं? सीढ़ी में। ନାଇଁ, ଆଣ୍ଟି ନେଲେ ଯେ। ନାଇଁ ଘେରି ପାରିଲେ ମତେ ଦେ। ସବୁ ବର୍ଷ। ହଁ। ଫ୍ରେଣ୍ଡସ୍, ଟାଇମ୍ ହେଇଗଲାନ ପୁରା 5:45 ଆଉ ଆମେ ଏବେ ଜଷ୍ଟ ପହଞ୍ଚିଲୁ ଛଟ୍ ପୂଜା ଦେଖିକରି। ବହୁତ ହି ବଢ଼ିଆ ଲାଗଲା। ଆଉ ଫାର୍ଷ୍ଟ ଟାଇମ୍ ଦେଖଲି। ଆଉ ସମ୍ବଲପୁରରେ ଆମର୍ ଏନ୍ତେ ଛଟ୍ ପୂଜା ହେସି ବୋଲି କେବେ ଭାବି ନାଇଁ। ପୁରା ଫୁଲ୍ ଫୁଲା, ବଜା ଗଜା, ଆଉ ଇଆଡ଼େ ପୁରା ଭିଡ଼ ଭାଡ଼, ବହୁତ ହି ବଢ଼ିଆ ଲାଗଲା ପୁରା, ବହୁତ ମସ୍ତ ଲାଗଲା ପୁରା। ଆଉ ଆଣ୍ଟି ଲାଗି ସବୁ କିଛି ଦେଖିପାଇଲି, ବହୁତ ହି ବଢ଼ିଆ ଲାଗଲା। ଆଉ ଗଲା ବେଲକେ ଲିପି ବି ବାହାରୁଥିଲା ମୋର୍ ସାଙ୍ଗେ ଯିବା ଲାଗି, କିନ୍ତୁ ମୁଇଁ କେତେ ବେଲ୍ ନାଇଁ କେତେ ବେଲ୍ ହେବା କହେଲି ଆଉ ନାଇଁ ନେଇନ। ତ ମୁଇଁ ଆଉ ମମ୍ ଯାଇଥିଲୁ, ବାଟୁ ଫେର୍ ମାଉସୀ ଗଲେ। ତ ଆଜିର ବ୍ଲଗ୍ ଯଦି ଆପଣମାନକେ ଟିକେ ବି ଭଲ୍ ଲାଗଲା, ତାହେଲେ ପ୍ଲିଜ୍ ଲାଇକ୍ଟେ କରବେ, ବହୁତଟେ ସେୟାର କରବେ ଆପଣମାନଙ୍କର ଫ୍ୟାମିଲି ଆଉ ଫ୍ରେଣ୍ଡମାନଙ୍କର ସାଙ୍ଗେ। ଆଉ ଯଦି ଚ୍ୟାନେଲରେ ନୂଆ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରବା ଲାଗି ନାଇଁ ଭୁଲବେ। ଆଉ ଗୁଟେ ନୂଆ ସୁନ୍ଦର ଭିଡ଼ିଓ ସାଙ୍ଗେ ଦେଖା ହେମା। ରହିଲି, ଜୁହାର।